ଶ୍ରୋତା ବନ୍ଧୁ, ଦର୍ଶକ ବନ୍ଧୁ, ଆର୍ ଆଜି ଆମେ ମଣ୍ଡଳରୁ ଡାଇରେକ୍ଟ ଡୁଙ୍ଗରିପାଲି ପାଖେ ଅଛେ ପୁଟକା ବୋଲି ଗୁଟେ ଗାଁଟେ। ଆର୍ ବାରେ କହି ଦଉଛେ ଆଜ୍ଞା, ଡୁଙ୍ଗରିପାଲି ପାଖର ପୁଟକା ବୋଲିକରି ଗୁଟେ ଗାଁଟେ ଅଛେ। ଆର୍ ସେ ପୁଟକା ଗାଁକେ ଆମେ ଆଜି ଯାଉଛୁଁ ଆମର୍ ଟିମ୍। ଆର୍ ସେତେ ବି ମୋର୍ ସେ ଅଞ୍ଚଳର ଭାଇମାନେ କିମ୍ବା ମୋର୍ ବନ୍ଧୁମାନେ, ଆପଣମାନେ ଆସୁନ୍, ଆମେ ନିଶ୍ଚୟ ରୋଡ଼ ଦେଖମା, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ଆଉ କାଣା କହେମି, ଆମର୍ ଟୁନୁ ଭାଇ ଦୁଇ ପଦ କହେବେ। ନମସ୍କାର ପ୍ରିୟ ଦର୍ଶକ ବନ୍ଧୁ, ପ୍ରୋଗ୍ରାମ ଯାଉଛନ୍, ପ୍ରୋଗ୍ରାମ ସାରିକରି ଆଜି ଏଇଟା ଡୁଙ୍ଗରିପାଲି ପୁଟକା ନା ଆଜ୍ଞା? ହଏ, ହଏ। ଡୁଙ୍ଗରିପାଲି ପୁଟକା ଯାଉଛନ୍ ଏଟା ପ୍ରୋଗ୍ରାମ। ଏଇଟା ଆମର ଟିମ୍ ସଭେ ଅଛୁ, ବହୁତ ଖୁସିରେ ମାନେ ଅଛୁ ଆର୍ ବହୁତ ଖୁସିରେ ଯାଉଛୁ। ଆଜି ମୋର୍ ସୌମ୍ୟନ ଆରୁ ମୋର୍ ପ୍ରଦୀପ ଭାଇ କରି ଆଜି ଟିକେ ଖରାପ ହେଇଯାଇଛନ୍। ଆରୁ ସେ ଆଉ କାଣା କହେମି, ମୋର୍ ବାଡ଼ି ସୌମ୍ୟନ ଦୁଇ ପଦ କହେବେ, ଗୀତରେ ଗାଇକରି ଶୁଣାବେ। ହଁ, ଏଇଟା ବାଣୀ ନନୀ। ଦେଖ ଟିକେ, ବାହୋ, ବାହ। ଏଇଟା ବାଣୀ ନନୀ। ଆଉ ସେଟା ରାଧା ନନୀ। ଆଉ ଅଜିତ ଭାଇ, କହ ରେ ଦୁଇ ପଦ। ନମସ୍କାର। ଆଜି ଯାଉଛୁ ଡୁଙ୍ଗରିପାଲି ପାଖର ପୁଟକା ଗାଁକେ। ଭଲ୍ ତ ଥିନୁ, ଦୁଃଖେ ବି ପଡ଼ି ଯାଇଥିନୁ, ନା ଜନକା ବଡ଼େ ବଡ଼ ବିପଦରୁ ଗୁଟେ ମୁକ୍ତି ପାଇଗନୁ। ଆରୁ ଆସୁନ୍, ଆର୍ ସେ ବିପଦକେ ଦୂର କରବାର ଲାଗି ପୁରା ଫୁଲ୍ ଏନ୍ଜୟର ପ୍ରୋଗ୍ରାମ କର୍ମା। ଆସୁନ୍, ଯେତେ ପାଖର ପାଖର ଅଛନ୍ ଭାଇ ବହେନ ମାନେ। ନମସ୍କାର। ମ୍ୟାନେଜର ଆଜ୍ଞା, କୁହନ୍ ଟିକେ। ହଁ, ଆଜ୍ଞା, ନମସ୍କାର। ବନ୍ଧୁମାନେ, ନମସ୍କାର, ଭାଇ ଭଉଣୀ ମାନଙ୍କୁ। ହଁ, ହେଟା ଟିକେ କମ୍ପ୍ଲେନ୍ କରୁଛନ୍ ବହୁତ ଲୋକ। ନହେଲେ ସବୁ ଭଲ ଅଛି କିଛି। ଭିତରେ ଗୋଟେ ଟ୍ରାନ୍ସପାରେଣ୍ଟ କର୍ମା ତୁମର ବାଲ୍‌କେ। ଆପଣମାନେ ସବୁ ଖୁସିରେ ଆସିବେ ଦେଖି। ଆଇ ବୟା ମସ୍ତି କରି। ସ୍ଲୋ, ସ୍ଲୋ, ସ୍ଲୋ ଚାଲ। ହଁ, ହେଲା ନା ଆଜ୍ଞା। ମୋର୍ ଚକୋଲେଟ୍ ପୁଅ ଦୁଇ ପଦ କହେବା। ହଁ, କହ। ଏନ୍ତା ସଭେ ତ କହେଲେ ନା, ଆଉ ମୁଇଁ କାଣା କହେମି? ଆଜି ଆସ ପୁଟକା ଗାଁକେ, ଏନ୍ଜୟ କର୍ମା। ଏ ଅନିଲ, ଅନିଲ, କହ ରେ। ଆଜ୍ଞା, ନମସ୍କାର। ଆଜି ଆସ ଏନ୍ଜୟ କର୍ମା ପୁଟକା ଗାଁକେ। ଆଜି ଥିନୁ ଆମେ ମଣ୍ଡଲ। ମଣ୍ଡଲ। ବେଲପଡ଼ା ମଣ୍ଡଲ। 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 ଆଉ ଆସନ୍ତୁ ଶ୍ରୋତା ବନ୍ଧୁ, ଅଲରେଡ଼ି ଆମେ ଏଇଟା ଯାଉଛୁ, ଏଇଟା ଟୁନୁ, ଗୀତଟେ କହ। ଟୁନୁ ଦା। ବସଲା ବି ଠିଆ ଗାବୋ ଆଜିକା। ମୁଇଁ ନାଇଁ ଗାଏ, ମୁଇଁ କେନେ, ନାଇଁ, ନାଇଁ। ଏଇ, ନାଇଁ, ଜୁବାନ ମୁରତ ନାଇଁ ଗାଏ। ଆଜ ଟୁନୁ, ନାଇଁ ହୋ। ଅଲଗେ। ଠିକ୍ ଅଛେ ଆଜ୍ଞା, ଆପଣମାନେ ଆଜି ଆସୁନ୍ ପୁଟକା ଗାଁକେ, ଆଜି ନାଚ୍ମା, ଫୁଲ୍ ଏନ୍ଜୟ କର୍ମା। ଆଉ ଦେଖୁନ୍, ଏଇଟା ଅଲରେଡ଼ି ଯାଉଛୁ। ଆଜି କାଁ ମାରବ ଆଜି? ଆର୍ ଆଜି ପୁଟକା ଗାଁକେ ଆସୁନ୍। ଡୁଙ୍ଗରିପାଲିରୁ ପୁରା 12 କିଲୋମିଟର ସେ ଗାଁ। ଟାଉନ୍। ହଏ, ଡୁଙ୍ଗରିପାଲିରୁ ଚେରପାଲି ବାଟୁ କାଟିଦେମା। ଆଉ ଆସୁନ୍, ମୋର୍ ଶ୍ରୋତା ବନ୍ଧୁ।